ବସୁଧୈବ କୁଟୁମ୍ବକମ୍ ଚିନ୍ତାଧାରା ଉପରେ ଭାରତୀୟ ସଭ୍ୟତା ସବୁବେଲେ ବିଶ୍ୱାସ ରଖି ଆସିଛେ। ଇତାର ବହୁତଟେ ନଜିର୍ ଭିଲ୍ ଆମେ ଦେଖବାର୍କେ ପାଇପାରଛୁଁ। ପୁର୍ଥିର୍ ଯେନ୍ କୋନାନୁ ଯେତେବେଲେ ଭିଲ୍ କିଛି ବିପଦ ପଡ଼୍ସି, ବଡ଼ଭାଗି ସମିଆତି ପହେଲା ଦେଶ୍ ଭାବେ ମାନବତାର ହାତ୍ ବଢ଼ାସି ଭାରତ। ନିଜର୍ ଭିନେ ଅର୍ଥନୈତିକ ନୀତି, ଭିନେ କୂଟନୀତି ଲାଗି ଆଜ୍ ସାରା ପୁର୍ଥିନ ଭାରତ ଗୁଟେ ବିଶ୍ୱଶକ୍ତି ଭାବେ ଧୀରେ ଧୀରେ ନିଜର୍ ଗୁଟେ ଖାସ୍ ପରିଚୟ ବନାବାର୍ଥି ଲାଗିଛେ। ବିଶ୍ୱଶକ୍ତି ଭାବେ ଭାରତ ବିକଶିତ ହଉଥିବା ଇ ଯାତ୍ରା ବାବଦେ ଆଜ୍ ଆମର୍ ସାଙ୍ଗେ ଆଲୋଚନା କରବାର୍ ଲାଗି ଆକାଶବାଣୀ ସମ୍ବଲପୁର ଷ୍ଟୁଡିଓନୁ ଉପସ୍ଥିତ ଅଛନ୍ ସମ୍ବଲପୁର ସରକାରୀ ମହିଳା ମହାବିଦ୍ୟାଲୟ ସ୍ନାତକୋତ୍ତର ଇଂରାଜୀ ବିଭାଗର ସହକାରୀ ପ୍ରଫେସର ଡକ୍ଟର ପୀତାମ୍ବର ବେହେରା। ଆଜ୍ଞା, ଆପଣଙ୍କୁ ଆମର କାର୍ଯ୍ୟକ୍ରମକେ ସ୍ୱାଗତ। ଧନ୍ୟବାଦ। ଆଜ୍ଞା, ନମସ୍କାର। ନମସ୍କାର। ବର୍ତ୍ତମାନ ସମୟାତି ଯଦି ବିଶ୍ୱଶକ୍ତି କଥା କହେମା, ଭାରତର ଛବିକେ ଆପଣ କେନ୍ ହିସାବେ ଦେଖୁଛନ୍? ଯଦି ବର୍ତ୍ତମାନ ଦେଖମା, ଭାରତର ଛବିଟା ବିଶ୍ୱ ପଟଲନେ ବହୁତ ସୁନ୍ଦର ଭାବେ ବଢ଼ି ଚାଲିଛେ। ଯଦି ଆମେ ଡିଫରେଣ୍ଟ ଡିଫରେଣ୍ଟ ସର୍ଭେ ବି ଦେଖମା, ତ ବହୁତ କଣ୍ଟ୍ରିର ଲୋକମାନେ, କଣ୍ଟ୍ରିଜର ନେତା ମନ୍ତ୍ରୀମାନେ ବି କହୁଛନ୍ ଡିଫରେଣ୍ଟ ଡିଫରେଣ୍ଟ ସର୍ଭେନେ, ଯେନ୍ତା କି ଗୁଟେ ସର୍ଭେ ହେଲା Brand Finance Global Soft Power Index 2025। ଇ ହିସାବେ ଫ୍ୟୁଚର ଗ୍ରୋଥ ପୋଟେନସିଆଲ ଯଦି ଦେଖମା ଆମେ ଭାରତନେ, ତ ଭାରତ 3 ନମ୍ବରନେ ଅଛେ। ଯଦି ଆମେ ଦେଖମା ଆର୍ଟସ ଆଉ ଏଣ୍ଟରଟେନମେଣ୍ଟ ଭିତରେ, ଭାରତ 6 ନମ୍ବରନେ ଅଛେ। ଯଦି ଆମେ ଦେଖମା ସ୍ପେସ୍ ଏକ୍ସପ୍ଲୋରେସନ ଭିତରେ, ତ ଭାରତର ସ୍ଥାନଟା 8 ନମ୍ବର ଏ। ଆଜ୍ଞା। ଯଦି ଆମେ ଦେଖମା ସାଇଣ୍ଟିଫିକ୍ ଆଡଭାନ୍ସମେଣ୍ଟ ଭିତରେ, ତ ଭାରତର ପୋଜିସନ 18 ନମ୍ବର ଏ। ଯଦି ଆମେ ଗ୍ଲୋବାଲ ଅପ୍ଟିମିଜମ୍ ଦେଖମା, ଏଟା ଆଉ ଗୁଟେ ସର୍ଭେର ଏ, ଗ୍ଲୋବାଲ ଅପ୍ଟିମିଜମ୍ ବାଲା, ଯେନ୍ଟା କି Ipsos What Worries the World survey, ଯେନ୍ଟା କି ଏ 2025 ନେ ହିଁ ହେଇଥିଲା। ଆଜ୍ଞା। 62% ଲୋକ୍ କହୁଛନ୍ ଦୁନିଆନେ କି ଭାରତରେ ଯେନ୍ ଅପ୍ଟିମିଜମଟା ଅଛେ, ମାନେ ଆଗକେ ବଢ଼ବାର୍ ଯେନ୍ ପଜିଟିଭିଜମଟା ଅଛେ, ଆଜ୍ଞା। ସେ ପଜିଟିଭ ଆଟିଚ୍ୟୁଡ ହିସାବେ ଦେଖିଛନ୍, 62% ଲୋକ୍ କହୁଛନ୍ କି ଭାରତ 4 ନମ୍ବରନେ ଅଛେ ୱାର୍ଲଡନେ ବୋଲିକରି। 4 ନମ୍ବର ମାନେ 4 ନମ୍ବର ଗ୍ଲୋବାଲ ପାୱାର ଏ। ଯଦି ଆମେ ଦେଖମା, ୟୁଏସ୍ ଦେଖମା, ଚାଇନା ଦେଖମା, ରଷିଆ ଦେଖମା, ତାର ଉତାରୁ ବି ଆକ୍ଚୁଆଲି ଇଣ୍ଡିଆର ନାଁଟା ଆସୁଛେ ବୋଇଲେ ଚଲେ। ହେନ୍ତା ଯଦି ଦେଖମା ଆମେ, ପିଉ ରିସର୍ଚ୍ଚ ସେଣ୍ଟର ସର୍ଭେ ଅଛେ 2025ର, ସେ ହିସାବେ 47% କଣ୍ଟ୍ରି କହୁଛନ୍, ମାନେ ୱାର୍ଲଡର ଯେନ୍ 204-5ଟା କଣ୍ଟ୍ରି ଅଛନ୍, ସେ ଭିତରୁ 47% କହୁଛନ୍ କି ଇଣ୍ଡିଆ ଗୁଟେ ଫେଭରେବଲ୍ ଡେଷ୍ଟିନେସନ୍ ଏ। କେନ୍ ହିସାବେ? ଇନଭେଷ୍ଟମେଣ୍ଟ ହିସାବେ, ଅପରଚ୍ୟୁନିଟି ହିସାବେ। କାଁ ହେଲା ଯେ ଆମର ଗୁଟେ ହ୍ୟୁମାନ୍ ଡିଭିଡେଣ୍ଡ ଅଛେ, ଯେନ୍ଟା କି ଇହାଛିନି ନମ୍ବର 1 ଏ, ଯଦି ଦେଖମା ବେଲେ, ପପୁଲେସନ୍ ନମ୍ବର ହିସାବେ ଯଦି ଦେଖମା ବେଲେ। ସ୍କିଲ୍ ହିସାବେ ଦେଖମା ବେଲେ ନୁହେଁ। ଆଜ୍ଞା। ସେଟା ଅଲଗା କଥା ଏ, ବାକି ଆମେ ସ୍କିଲ୍ କରିପାରମା, ସେଥିର୍ଲାଗି ବୋଲିକରି ଆକ୍ଚୁଆଲି ଇନଭେଷ୍ଟମେଣ୍ଟ ଅପରଚ୍ୟୁନିଟିଜ୍ ଲାଗି ବୋଲିକରି ଆମକୁ ସ୍କିଲ୍ କରବାର୍କେ ବି ପଡ଼ବା ଆମର ହ୍ୟୁମାନ୍ ପପୁଲେସନ୍କେ, ସେଟା ଗୁଟେ ଅଲଗା କଥା ଏ। ସଫ୍ଟ ପାୱାର ହିସାବେ ଦେଖମା ବେଲେ, ହାର୍ଡ ପାୱାର ଏକ୍ଜାକ୍ଟଲି ଟର୍ମ ନାଇଁ ନା, ବାକି ସଫ୍ଟ ପାୱାର ଅଛେ, ଯେନ୍ଟା କି ଆମର ଆର୍ମି ହେଲା, ନେଭି ହେଲା, ଏୟାରଫୋର୍ସ ହେଲା, ବାକି ସବୁ ଜିନିଷର ଆଡଭାନ୍ସମେଣ୍ଟ ହେଲା, ମ୍ୟାନୁଫ୍ୟାକ୍ଚରିଂ ହେଲା, ଡିଫେନ୍ସର ଜିନିଷ ଗୁଡ଼ାକ ହେଲା, ଇ ସବୁ ଗୁଡ଼ାକ ଆକ୍ଚୁଆଲି ସଫ୍ଟ ପାୱାର ଅପୋଜିଟ୍ ଏ। ସଫ୍ଟ ପାୱାର ବେଲେ କାଣା? ଧରିନେ ଯୋଉ ଆମର ମୁଭିଜ୍ ହେଲା, ଯେନ୍ତା କି ବଲିଉଡ୍ ହେଲା, ଏଣ୍ଟରଟେନମେଣ୍ଟ ହେଲା, ଯେନ୍ତା କି ଆମର ଡିପ୍ଲୋମାସି ହେଲା, ଇ ସବୁ ଗୁଡ଼ାକୁ ଆମେ ସଫ୍ଟ ପାୱାର ଭିତରେ କାଉଣ୍ଟ କରସୁଁ। ଯେନ୍ତା କି ଆମର ୟୋଗା ହେଲା, ଇଣ୍ଟରନ୍ୟାସନାଲ ୟୋଗା ଡେ ହେଲା, ତ ସେଟା ୟୁନାଇଟେଡ୍ ନେସନ୍ସ ଅର୍ଗାନାଇଜେସନ୍ ଗୁଟେ ହିସାବେ ଡିକ୍ଲେୟାର କରିଦେଲା କି ଇଣ୍ଟରନ୍ୟାସନାଲ ୟୋଗା ଆମେ କର୍ମା ବୋଲିକରି। ତ ଇଟା ହେଲା ଆମର ଇଣ୍ଡିଆର ଗ୍ଲୋବାଲ ସଫ୍ଟ ପାୱାର ଏ। ତ ଯଦି ଆମେ ଇଣ୍ଡିଆନ୍ ଡାଏସ୍ପୋରା ମାନକୁ ଦେଖମା, ଇଣ୍ଡିଆନ୍ ଡାଏସ୍ପୋରା ବେଲେ ଆମର୍ ଭାରତର ଲୋକମାନେ ବାହାରେ କେତେ ପାୱାରଫୁଲ୍ ଆନ୍। ପ୍ରବାସୀ ଭାରତୀୟ। ପ୍ରବାସୀ ଭାରତୀୟ ମାନେ। ଆଜ୍ଞା। ଯେନ୍ତା କି ଋଷି ସୁନକ ଏବେ ଫର୍ମର ପ୍ରାଇମ୍ ମିନିଷ୍ଟର ୟୁକେର। ତ ତାର ବାହାରେ ଆମର କମଲା ହ୍ୟାରିସ୍ ହେଲେ, ଯେନ୍ତା କି former Vice President of US। ହେନ୍ତା ଆହୁରି ବହୁତ ଲୋକ ଅଛନ୍, ଯେନ୍ ମାନେ କି ଇଣ୍ଡିଆର ଇମେଜଟାକେ, ଇଣ୍ଡିଆର ଯେନ୍ ପତାକା ବି ଅଛେ, ତାର ପରଚମଟାକେ ବି ବାହାରେ ସେମାନେ ଲେହେରେଇଛନ୍। ହେନ୍ତା ଆମେ ଯଦି ଏମଏନସିସ୍ ଗୁଡ଼ାକ ଦେଖମା, ମଲ୍ଟିନେସନାଲ କମ୍ପାନିଜ୍ ଗୁଡ଼ାକ ଦେଖମା, ଯେନ୍ତା ଗୁଗଲ ଇଙ୍କ, ଗୁଗଲ ଇଙ୍କରେ ମୁଇଁ କାମ ବି କରୁଥିଲି। ତ ଗୁଗଲ ଇଙ୍କର ସୁନ୍ଦର ପିଚାଇ ଅଛନ୍, କି ସତ୍ୟ ନାଡେଲା ଅଛନ୍ ମାଇକ୍ରୋସଫ୍ଟର, ଆଜ୍ଞା। ଏଡୋବେର, ଆହୁରି ବଡ଼ ବଡ଼ ଏମଏନସିସ୍ର ବି ହେଡ୍ସ ମାନେ ଯେନ୍ ମାନେ ଅଛନ୍, ସେମାନେ ଇଣ୍ଡିଆନ୍ସ ମାନେ। ତ ଇମାନେ କାଣା କରୁଛନ୍, ଆମର ଯେନ୍ ଇଣ୍ଡିଆର ଇମେଜଟା ଅଛେ ଗ୍ଲୋବାଲି, ତାକେ ବହୁତ ବଢ଼ଉଛନ୍। ତ ଡେଫିନେଟଲି ଇଣ୍ଡିଆର ଇମେଜ ଇହାଛିନି ହିସାବେ ଦେଖମାର୍କେ ଗଲେ ଇଭଲ୍ଭ ହଉଛେ। ତାର ବାହାରେ ଯଦି ଆମେ ଜିଓ ପଲିଟିକ୍ସ ଦେଖମା, ଆଜ୍ଞା। ଆଉ ଆମର ଇ ରିଜନ୍ ଭିତରେ ଆମର ଇଣ୍ଡିଆର ଇନଫ୍ଲୁଏନ୍ସ ଦେଖମା, ଚାଇନା ଉତାରୁ ଆମର ହିଁ ଦବଦବା ଅଛେ। ତାର ବାହାରେ ଯଦି ଦେଖମା, ଆମେ ରଷିଆ ସାଙ୍ଗେ ଯଦି ଦେଖମା ବେଲେ, ରଷିଆ ଆଉ ଗୁଟେ ଧ୍ରୁବ ବୋଇଲେ ଚଲେ ୱାର୍ଲଡର। ସେ ସାଇଡ୍ ନେ ଆମେରିକାର ହେଲା, ଏଇ ସାଇଡ୍ ନେ ରଷିଆର ହେଲା। ତ ରଷିଆ ସାଙ୍ଗେ ଆମର ଆଗରୁ ଟର୍ମସ୍ ବଢ଼ିଆ ଅଛେ। ସବୁଦିନିଆ ଭଲ ସମ୍ପର୍କ ରହି ଆସିଛି। ଆଗରୁ ରହି ଆସିଛି। ଆଜ୍ଞା। ୟୁଏସ୍ ସାଙ୍ଗେ ଆଗରୁ ଟିକେ ଡାମାଡୋଲ ଥିଲା। ଇହାଛିନି ୟୁଏସ୍ ସାଙ୍ଗେ ବି ଇହାଛିନି ହିସାବେ ଯଦି ଦେଖମା ବେଲେ ଭଲ୍ ରହିଛେ ସମ୍ପର୍କ ଆମର୍। ଚାଇନା ସାଙ୍ଗେ ରିସେଣ୍ଟ ଯେନ୍ ଡେଭଲପମେଣ୍ଟସ୍ ଗୁଡ଼ାକ ହେଇଛେ ଯାହା ଯାହା, ସେଥିର୍ ଲାଗି ବୋଲିକରି ଚାଇନା ସାଙ୍ଗେ ଆଗରୁ ଟିକେ ଖରାପ ଥିଲା, ଏଭେ ଯେହେତୁ ୟୁଏସ୍ ଗୋଟେ ଟ୍ୟାରିଫ୍ ୱାର୍ ଆସଲା, ହେଥିର୍ ଲାଗି ବୋଲିକରି ଚାଇନା ସାଙ୍ଗେ ଆମର୍ ଗୋଟେ ହିସାବେ ରିଲେସନସିପ୍ ଫେର୍ ଆଗକେ ସୁଧରବାର୍କେ ଲାଗିଛେ। ଏଣ୍ଡ ଯଦି ଆମେ ଦେଖମା ଇଣ୍ଡିଆର ପୋଜିସନ୍ ଗ୍ଲୋବାଲି ଯଦି ଦେଖମା, ଫାଇନାନ୍ସିଆଲ କ୍ରାଇସିସ୍ ଯାହା ଯାହା ଆସିଛେ ଆଜ୍ ତକ୍, ସେଟା ସେ ୟୁଏସ୍ର ହାଉସିଂ କ୍ରାଇସିସ୍ ହଉ, କି ଲେହମନ ବ୍ରଦର୍ସର 2008 ବାଲା କ୍ରାଇସିସ୍ ହଉ, କି ଅଲଗା ବି କେନ୍ସି କ୍ରାଇସିସ୍ ହଉ, ଆମର୍ ଇହାଛିନି ଇକୋନୋମି ବି ତିଷ୍ଠି କରି ଅଛେ। ହେନ୍ତା ଇ ସବୁ ଜିନିଷ୍ ଗୁଡ଼ାକ କାଣା କରୁଛେ, ଆମର୍ ଭାରତର ଇମେଜଟା ଗ୍ଲୋବାଲି, ମାନେ ବିଶ୍ୱ ପଟଲନେ ଷ୍ଟ୍ରଙ୍ଗ ବନଉଛେ। ସାର୍, ଇନୁ ଗୁଟେ କଥା ଜାନବାର୍କେ ଚାହେମା ଯେ ଗୁଟେ ରାଷ୍ଟ୍ର କଥା ଯଦି ଚିନ୍ତା କର୍ମା, ପ୍ରଭାବଶାଳୀ ବିଶ୍ୱ ନେତୃତ୍ୱର ଖାସିୟତ ସବୁ କାଣା ହେବାର୍ କଥା, ଆଉ ଭାରତ ବିଶ୍ୱ ସ୍ତର ଥି ଇ ଖାସିୟତକେ କେନ୍ତା କରି ପ୍ରଦର୍ଶନ କରି ପାରବା ବୋଲି ଆପଣ ଭାବୁଛନ୍? ଏଟା ବଢ଼ିଆ କ୍ୱେଶ୍ଚନଟେ ଆପଣ ପଚରାଲେ। ପହଲା କଥା ହେଲା, ବିଶ୍ୱ ପଟଲନେ ଦେଶକେ ନିଜର ଇମେଜକେ ବଢ଼ାବାର୍ ଲାଗି ଆଉ ବଳିଷ୍ଠ ହିସାବେ ପ୍ରଦର୍ଶନ କରବାର୍ ଲାଗି ବହୁତ କ୍ୟାରେକ୍ଟରିଷ୍ଟିକ୍ସ ଅଛେ। ତ ଦେଶ ଗୁଡ଼ାକ ଯେନ୍ତା କି ୟୁଏସ୍ ହେଲା, କି ଆମର୍ ରଷିଆ ହେଲା, କି ଚାଇନା ହେଲା, କି ଅନ୍ୟାନ୍ୟ ଡେଭଲପ୍ଡ କଣ୍ଟ୍ରିଜ୍ ଗୁଡ଼ାକ ହେଲା, ଯେନ୍ତା କି ଫ୍ରାନ୍ସ, ଜର୍ମାନୀ, ୟୁକେ, ଏମାନଙ୍କର ଗୋଟେ କ୍ୟାରେକ୍ଟରିଷ୍ଟିକ୍ ଅଛେ, ଗ୍ଲୋବାଲ ଭିଜନ ଗୋଟେ ରହିବାର ଦରକାର ହେ। ଆମେ ରିଜନାଲି କି ନ୍ୟାସନାଲି ଯଦି ଦେଖମା, ତ ଆମେ ତ ବହୁତ ବଢ଼ିଆ କାମ କରୁଛୁଁ, ସେଟା ଅଲଗା କଥା। ବାକି ଆମର ଗୋଟେ ବଢ଼ିଆ ପ୍ରିନ୍ସିପଲ୍ ଅଛେ, ଯେନ୍ତା ଆପଣ କହିଲେ ବସୁଧୈବ କୁଟୁମ୍ବକମ୍ କହିଲେ। ଲିଭ୍ ଅର୍ ଲେଟ୍ ଲିଭ୍ ବୋଲି କୁହାଯାଏସି। जियो और जीने दो। ଆମେ ଫାଇନାନ୍ସିଆଲି କେନ୍ସି ଜାଗାନେ ଇନଭେଷ୍ଟ କରି କରି କାହାକେ ବ୍ୟାଙ୍କରପ୍ଟ କରି କରି ସେ ଜାଗାନେ ନିଜର ଏଷ୍ଟାବ୍ଲିଶ କରବାରଟା, ପ୍ରଭୁତ୍ୱ ବିସ୍ତାର କରବାରଟା, ହେଟା ଆମର ପ୍ରିନ୍ସିପଲ୍ ନୁହେଁ। ତ ଭାରତକେ ଆଗକେ ବଢ଼ବାର୍ ଲାଗି ହେଲେ ବିଶ୍ୱ ପଟଲନେ ଗୋଟେ ଭିଜନ ନେଇକରି ଚଲବାର୍କେ ପଡ଼ବା। ଆଉ ସେ ଭିଜନ ଭିତରେ ରହିବାର କଥା କାଣା? ଇନକ୍ଲୁସିଭ୍ ଗ୍ରୋଥ୍, ସମସ୍ତଙ୍କୁ ସାଙ୍ଗେ ନେଇକରି ଚଲବାର୍କେ ପଡ଼ବା, ସମସ୍ତଙ୍କର ବିକାଶ କରବାର୍କେ ପଡ଼ବା, ଯେନ୍ଟାକି ଆମର ଭାରତ ସରକାରର ବି ରହି ଆସିଛେ। ସାମଗ୍ରିକ ବିକାଶ। ସାମଗ୍ରିକ ବିକାଶ ରହି ଆସିଛେ। ଆଉ ବିକାଶ ଆମର ମୋଦି ଗଭର୍ନମେଣ୍ଟ ଆଜ୍ଞାକର ବି ରହି ଆସିଛେ। ତାର ବାହାରେ କାଣା କରବାର୍କେ ପଡ଼ବା ଆମକୁ କି ଗ୍ରୀନ୍ ଟ୍ରାନ୍ସମିଶନ, ଗ୍ରୀନ୍ ଏନର୍ଜି, ଇ ସବୁ ଜିନିଷ ଉପରେ ଆମକୁ ଧ୍ୟାନ ଦେବାର୍କେ ପଡ଼ବା। କାଁ ହେଲା ଯେ କି ଆମର ଆଗକେ ପପୁଲେସନ୍ ଆହୁରି ଇନକ୍ରିଜ୍ ହେବା। 2050 ତକ୍ ଆମର ପପୁଲେସନ୍ ଇନକ୍ରିଜ୍ ହେବାର୍କେ ଯାଉଛେ, 2050 ଉତାରୁ କମି ପାରେ। କାଁ ହେଲା ଯେ ଇଟା ଟ୍ରେଣ୍ଡ ରହିଛେ ଆଗରୁ, ପପୁଲେସନ୍ର ଗ୍ରୋଥ୍ ଆଉ ଟ୍ରେଣ୍ଡ ହିସାବେ ଦେଖମା ବେଲେ। ତ ହେତ୍କି ଦିନ ଲାଗି କି ଫ୍ୟୁଚର ଲାଗି ବି ଆମେ ତ କୋଲ୍ ଏନର୍ଜି ଉପରେ ଡିପେଣ୍ଡ ହେଇକରି ନାଇଁ ରହିପାରୁ। ତ ଯେହେତୁ ଆମକୁ କୋଲ୍ ଏନର୍ଜିକେ ହଟାବାର ଅଛେ ଆଉ ରିପ୍ଲେସ୍ କରବାର ଅଛେ ଗ୍ରୀନ୍ ଏନର୍ଜି ଦ୍ୱାରା, ତ ଆମକୁ ଗ୍ରୀନ୍ ଏନର୍ଜି ଉପରେ ବେଶୀ ଇନଭେଷ୍ଟମେଣ୍ଟ ଦରକାର। ତାର ଉତାରୁ ଆମକୁ କାଣା କରବାର୍କେ ପଡ଼ବା? ଟେକ୍ନୋଲୋଜି ଆଉ ଗଭର୍ନେନ୍ସ ଉପରେ ଆମକୁ ଧ୍ୟାନ ଦେବାର୍କେ ପଡ଼ବା। କାଁ ହେଲା ଯେ future is all about technology. AI ହେଲା, ସାଇନ୍ସ ହେଲା, ଟେକ୍ନୋଲୋଜି ହେଲା, ସ୍ପେସ୍ ଟେକ୍ନୋଲୋଜି ହେଲା, ଡିଫେନ୍ସ ଟେକ୍ନୋଲୋଜି ହେଲା, ଇତାକେ ବଢ଼ାବାର୍କେ ପଡ଼ବା। ତ ଇତାକେ ନେଇକରି ଆମକୁ ଗୋଟେ ଭିଜନ ଆଉ ମିଶନ ବନାବାର୍କେ ପଡ଼ବା। ଇଟା ପହଲା ପଏଣ୍ଟ। 2 ନମ୍ବର ପଏଣ୍ଟ ହେଲା କି କ୍ରେଡିବିଲିଟି ଆଉ କମ୍ପିଟେନ୍ସ, ଯେନ୍ଟା କି ଆମର ଭାରତ ସରକାରର ବି ରହି ଆସିଛେ କି ଆମେ ଯେନ୍ କାମ ଗୁଡ଼ାକ କରୁଛୁଁ, ସେଟା ଟ୍ରାନ୍ସପାରେଣ୍ଟ ରହବାର କଥା। ଯେନ୍ଟା କି କରପ୍ସନ୍ ଏଗେନଷ୍ଟ ନେ ବହୁତ କିଛି ନିୟମ କାନୁନ ଆମର ସରକାର ବନେଇଛନ୍। ତ ଆମକୁ କ୍ରେଡିବଲ୍ ରହବାର୍କେ ପଡ଼ବା, ଆଉ କମ୍ପିଟେଣ୍ଟ ବି ରହବାର୍କେ ପଡ଼ବା, ଆଉ ଟ୍ରାନ୍ସପାରେଣ୍ଟ ରହବାର୍କେ ବି ପଡ଼ବା। ଇନଫ୍ରାଷ୍ଟ୍ରକ୍ଚର ଗୁଡ଼ାକ, ଯେନ୍ ଆମର ଡେଭଲପମେଣ୍ଟ ଗୁଡ଼ାକ, ପ୍ରୋଜେକ୍ଟ ଗୁଡ଼ାକ ହଉଛେ, ସେ ଗୁଡ଼ାକ ବି ଆମକୁ ବଢ଼ିଆ ଭାବେ କରବାର୍କେ ପଡ଼ବା। ଆଉ ସେ ଜାଗାନେ ମିନିମମ୍ ଗଭର୍ନେନ୍ସ ଆଉ ମ୍ୟାକ୍ସିମମ୍ ସରକାରର ଇନଭେଷ୍ଟମେଣ୍ଟ ଆଉ ବାକି ସବୁ ଜିନିଷ ଗୁଡ଼ାକ ରହୁଛେ। ତ ସେ ଜିନିଷ ଗୁଡ଼ାକ ଆମକୁ କରବାର୍କେ ପଡ଼ବା। ମ୍ୟାନୁଫ୍ୟାକ୍ଚରିଂ, ସ୍ପେସ୍ ଆଉ ଡିଜିଟାଇଜେସନ୍, ଏଟାକେ ଆମକୁ ଧ୍ୟାନ ଦେବାର୍କେ ପଡ଼ବା। ତାର ବାହାରେ ଷ୍ଟ୍ରାଟେଜିକ୍ ପେସେନ୍ସ ଆଉ ଆଡାପ୍ଟେବିଲିଟି, ଏଟା ଆଉ ଗୋଟେ ଫିଚର ହେ, ଯେନ୍ଟା କି ଆମର ଆଇଡିଓଲୋଜିକାଲ ବ୍ୟାରିୟର୍ସ ଗୁଡ଼ାକ ବହୁତ ଅଛେ, ଆଇଡିଓଲୋଜି ଗୁଡ଼ାକ ଅଲଗା ଅଲଗା ରହୁଛେ ସମସ୍ତଙ୍କର। ତ ସେ ଆଇଡିଓଲୋଜିକାଲ ବ୍ୟାରିୟର୍ସ ଗୁଡ଼ାକୁ ପାର କରବାର୍କେ ପଡ଼ବା ଆମକୁ। କାଁ ହେଲା ଯେ ଯଦି ଆମକୁ ଦେଶକେ ବହୁତ ଆଗକେ ବଢ଼ାବାର ଅଛେ, ଆଉ ବିଶ୍ୱନେ ଗୋଟେ ସୁପର ପାୱାର ହବାର ଅଛେ, ଯେନ୍ଟା କି ଆମର ମୋଦି ସରକାରଙ୍କ ଭିଜନ ବି ଅଛେ, 2047 ନେ ଗ୍ଲୋବାଲ ସୁପର ପାୱାର ଆମେ ହମା ବୋଲିକରି। ତାକେ ଯଦି ସେ ସ୍ୱପ୍ନକେ ଯଦି ସାକାର କରବାର ଅଛେ, ଆମକୁ ଆଇଡିଓଲୋଜିକାଲ ଡିଫରେନ୍ସେସ୍ ଗୁଡ଼ାକ ପାର କରବାର୍କେ ପଡ଼ବା, ଆଉ ଦେଶ ଲାଗି ଲଢ଼ବାର୍କେ ପଡ଼ବା, ଆଉ ଦେଶକେ ସେ ହିସାବେ ପ୍ରୋଜେକ୍ଟ କରବାର୍କେ ପଡ଼ବା ଆଗକେ। ଆଉ ତାର ସାଙ୍ଗେ ସାଙ୍ଗେ ଆମକୁ ରିଜନାଲ କୋଅପରେସନ୍ ଆଉ ଇଣ୍ଟରନ୍ୟାସନାଲ କୋଅପରେସନ୍ ଗୁଡ଼ାକ କରବାର୍କେ ପଡ଼ବା, ଯେନ୍ଟା କି ବ୍ରିକ୍ସ ହେଲା, କି ସାଂଘାଇ କୋଅପରେସନ୍, SCO। SCO ଯେନ୍ ଅଛେ ଆମର, ଆସିଆନ ହେଲା, ଆଉ ଆଗକେ ଯଦି ଯିମା ବେଲେ ନନ୍ ଆଲାଇନମେଣ୍ଟ ମୁଭମେଣ୍ଟ ଯେତେବେଲେ କରିଥିଲେ, ସେ ଜିନିଷ ଗୁଡ଼ାକ ଆମକୁ ଆହୁରି ଷ୍ଟ୍ରଙ୍ଗ କରବାର୍କେ ପଡ଼ବା। ତ ଏଇ ସବୁ ଜିନିଷ ଗୁଡ଼ାକ ଧ୍ୟାନ ଦେବାର୍କେ ପଡ଼ବା ଯଦି ଆମକୁ ସୁପର ପାୱାର ହବାର୍କେ ଅଛେ। ସମକୁ ସାଙ୍ଗେ ନେଇକରି ଚାଲବାର୍କେ ସମକୁ ସାଙ୍ଗେ ନେଇକରି ଚାଲବାର୍କେ ପଡ଼ବା। ଆଉ ଗୋଟେ କଥା, କ୍ଲାଇମେଟ୍। ଗଲା କିଛି ବଛର ଭିତରେ ଭାରତର କୂଟନୀତିକେ ଆପଣ କେନ୍ ହିସାବେ ଦେଖୁଛନ୍, ଆଉ ଆଏବା ଦିନ ମାନକେ ଇଟା କେନ୍ତା କରି ଆହୁରି ବରକସ୍ ହେଇପାରବା ବୋଲି ଆପଣ ଭାବୁଛନ୍? ହଁ, ତ ପହଲାରୁ ଯଦି ଆମେ ଦେଖମା, ଆମର୍ ଇଣ୍ଟରନ୍ୟାସନାଲି ଡିଫରେଣ୍ଟ ଡିଫରେଣ୍ଟ ଇସ୍ୟୁ ଉପରେ ଆମର୍ କୂଟନୀତିଟା ବହୁତ ଗୁରୁତ୍ୱପୂର୍ଣ୍ଣ ଭୂମିକା ନିଭେଇଛେ। ତ ଯେନ୍ତାକି ମୁଇଁ କହେଲି, ନନ୍ ଆଲାଇନମେଣ୍ଟ ମୁଭମେଣ୍ଟର କଥା କହେଲି, ସେ ଟାଇମ୍ନେ ଆମେ ଆକ୍ଚୁଆଲି ଦୁଇଟା ସୁପର ପାୱାର ଭିତରେ ଛନ୍ଦି ହେଇକି ରହିଯାଇଥିଲା। ତ ଆମେ ଡିସାଇଡ୍ କଲା କାଣା, ଆମର୍ ନ୍ୟାସନାଲ୍ ପୋଜିସନ୍ ଥିଲା କି ଆମେ ନା ଆମେରିକା ସାଙ୍ଗେ ଯିମା, ନା ରଷିଆ ସାଙ୍ଗେ ଯିମା, ମାନେ ଗୁଠ ନାଇଁ ବନୁ। ଯିମା ବେଲେ କାଣା, ସମସ୍ତଙ୍କନୁ କୋଅପରେସନ୍ ନେମା, ସମସ୍ତଙ୍କର ସାଙ୍ଗେ ରହେମା, ସେଟା ଅଲଗା କଥା। ବାକି କାହାରି ସାଇଡ୍ ନାଇଁନୁ ସବୁ କଥା ଥି। ମାନେ ଆମର୍ ନିଜର ଇଣ୍ଟରେଷ୍ଟ ବି ଦେଖମା। ହେଥିର୍ଲାଗି ବୋଲିକରି ଛୋଟ୍ ଛୋଟ୍ ଦେଶ୍ ଗୁଡ଼ାକ ଆମର୍, ଖାସ୍ କରି ଏସିଆର ହେଲେ, ପଛେ ପଛେ ଆଫ୍ରିକାର ବି କଣ୍ଟ୍ରି ଗୁଡ଼ାକ ଯୋଡ଼ି ହେଲେ ସେଥି, ଛୋଟ୍ ଛୋଟ୍ କଣ୍ଟ୍ରି ଗୁଡ଼ାକ, ଯେମାନେ କମନୱେଲ୍ଥ କଣ୍ଟ୍ରିଜ୍ ବୋଲି ବି କୁହାଯାଏସି, ଯେନ୍ମାନେ କି ୟୁକେର ଅଣ୍ଡର ନେ ଥିଲେ। ରାଜ୍ୟଗୋଷ୍ଠୀ ଦେଶ। ତ ଇମାନେ ମିଶିକରି କାଣା କଲେ, ନନ୍ ଆଲାଇନମେଣ୍ଟ ମୁଭମେଣ୍ଟ ବୋଲିକି ଗୁଟେ ଗ୍ରୁପଟେ ସେମାନେ ଖୋଲିଲେ। ତ କାଁ ହେଲା ଯେ ନିଜର ଇଣ୍ଟରେଷ୍ଟ ବି ଇମ୍ପୋର୍ଟାଣ୍ଟ ଏ, ବଡ଼ ବଡ଼ ସୁପର ପାୱାର ରହିଲେ ଆମର୍ ଇଣ୍ଟରେଷ୍ଟ ଆମେ ଆଗକେ ବଢ଼େଇ ନାଇଁ ପାରୁ। ଏଟା ଆମର୍ ରହିଥିଲା ଆଗର ପାଷ୍ଟର କିଛି କିଛି ଆମର୍ ସ୍ଥିତି। ଏବେ ଏବେ ଆମେ ଯେହେତୁ ଗ୍ଲୋବାଲ ସୁପର ପାୱାର ଆଡ଼କେ ଯାଉଛାଁ, ତ ଆମକୁ ଇ ସବୁ ଜିନିଷ୍ ଗୁଡ଼ାକ କମ୍ କରବାର୍କେ ପଡ଼ବା, ଯେନ୍ତା କି ସ୍କର୍ମିଶେସ୍ ଗୁଡ଼ାକ ହେଲା, ଡିଫେନ୍ସର ଇସ୍ୟୁସ୍ ଗୁଡ଼ାକ ହେଲା, ଏଇ ସବୁ ଜିନିଷ୍ ଗୁଡ଼ାକ ଆମକୁ କମ୍ କରବାର୍କେ ପଡ଼ବା। ଭାରତ ଯେନ୍ତା ସବୁବେଲେ ଗୁଟେ ପଜିଟିଭ ୱେରେ ଯାଏସି, ତ ଇ ଜାଗାରେ ବିରୋଧ କରବାର ଅପେକ୍ଷା ଭାରତ ଶାନ୍ତିର ସହିତ ବି ତାର ସମାଧାନ କରିପାରବା। ବାସ୍। ତ ଶାନ୍ତି ଅହିଂସା ଆମର୍ ନୀତି ରହି ଆସିଛେ ବହୁତ ଆଗରୁ। ଏଟା ବୁଦ୍ଧିଜମ୍ ଭିତରେ ବି ଅଛେ, ଜୈନିଜମ୍ ଭିତରେ ବି ଅଛେ, ଆଉ ଆମର୍ ଗାନ୍ଧୀଜୀ ବି କହିକରି ଯାଇଛନ୍ କି ନନ୍ ଭାୟୋଲେନ୍ସ ହିସାବେ ହିଁ ସବୁ କାମ ହେଇପାରବା ବୋଲିକରି। ଇଣ୍ଡିଆ ସୁପର ପାୱାର କେତେବେଲେ ହେଇପାରବା? ଯେତେବେଲେ ରିଜନାଲ କଣ୍ଟ୍ରିଜ୍ ମାନଙ୍କର ସାହାଯ୍ୟ ସେ ପାଇପାରବା, ସପୋର୍ଟ ପାଇପାରବା। ଆଉ ସେଟା ଅନକଣ୍ଡିସନାଲ ସପୋର୍ଟ ପାଇବାର କଥା। ସାର୍, ଭାରତର ମହାନ ସଂସ୍କୃତି, ପୁରାତନ ଜ୍ଞାନ ପରମ୍ପରା, ଚାଲିଚଲନ, ବେଶ ପୋଷାକ ଆର୍ ଭାରତର ସବୁ ପ୍ରକାର ଜିନିଷ ଅନ୍ତର୍ଜାତୀୟ ସମୁଦାୟକେ କେନ୍ତା ରକମେ ପ୍ରଭାବିତ କରିଛେ ବୋଲି ଆପଣ ଭାବୁଛନ୍? ହଁ, ତ ଏଇ କ୍ୱେଶ୍ଚନଟା ଯେନ୍ ଆପଣ ପଚରାଲେ, ଏଇ କ୍ୱେଶ୍ଚନଟା ସଫ୍ଟ ପାୱାର ଉପରେ ହିଁ ଆଏ, ଯେନ୍ଟା କି ମୁଇଁ ଆଗରୁ କିଛି କହୁଥିଲି, ତାର ଉପରେ ଜଷ୍ଟ ମେନସନ୍ କରିଥିଲି। ତ ସଫ୍ଟ ପାୱାର ଭିତରେ ଆମର ଆସୁଛେ ଏଣ୍ଟରଟେନମେଣ୍ଟ, ସଫ୍ଟ ପାୱାର ଭିତରେ ଆସୁଛେ ଆମର ଲାଙ୍ଗୁଏଜ, ସଫ୍ଟ ପାୱାର ଭିତରେ ଆସୁଛେ ଆମର ଭାଷା, ଖାଦ୍ୟପେୟ, ଆମର ଫେଷ୍ଟିଭାଲ୍ସ ଗୁଡ଼ାକ, ଯେନ୍ତା କି ଦିୱାଲୀ। ଦିୱାଲୀ ଏବେ କାଲିଫର୍ଣ୍ଣିଆ ଷ୍ଟେଟ୍ ନେ ଗୁଟେ ହିସାବେ ତାଙ୍କର ଷ୍ଟେଟ୍ ଲେଭେଲ୍ ହୋଲିଡେ ଡିକ୍ଲେୟାର କରିଛନ୍। ତ ଏଇଟା ଆମର ସଫ୍ଟ ପାୱାରର କମାଲ ଏ। କମାଲ ଏ। ହେନ୍ତା ଇଣ୍ଟରନ୍ୟାସନାଲ ୟୋଗା ଡେ ତ ଆମେ ଜାନିଛାଁ। ତାପରେ ଇଣ୍ଟରନ୍ୟାସନାଲ ଆୟୁର୍ବେଦ ଡେ ହବା ବୋଲି ଏବେ ରିସେଣ୍ଟଲି ଜଣା ପଡ଼ିଛେ। ଇଣ୍ଟରନ୍ୟାସନାଲ ନନ୍ ଭାୟୋଲେନ୍ସ ଡେ ବି ଡିକ୍ଲେୟାର ହେଇଛେ। ଅକ୍ଟୋବର 2 ତାରିଖ ଦିନ। ଅକ୍ଟୋବର 2 ତାରିଖ ଦିନ, ଯେହେତୁ ସେଦିନ ଗାନ୍ଧୀ ଜୟନ୍ତୀ ବି ଆଏ, ତାଙ୍କର ନାଁ ଥି ସେଟା ହେଇଛେ। ଯେନ୍ତା କି ଆମର୍ ଫ୍ୟାସନ୍ ଆଉ ଟେକ୍ସଟାଇଲ୍ ଥି ବି ଆମର୍ ଇଣ୍ଡିଆ ବହୁତ ଆଗରେ ଅଛେ। ଯେନ୍ତା କି ଆମର୍ ଟେକ୍ସଟାଇଲ୍ ଯଦି ଦେଖମା ବେଲେ ଆମର୍ ସମ୍ବଲପୁରର, ଖାସ୍ କରି ଆମେ କହେମା ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀକେ ୟୁଏସ୍ର ବଡ଼ ବଡ଼ ଅଫିସର୍ସ ମାନେ, ଇଭେନ୍ ଭାଇସ୍ ପ୍ରେସିଡେଣ୍ଟ ବି ଆଗର, ସେମାନେ ବି ୟୁଜ୍ କରିଛନ୍ ସେ ଟାଇମ୍ର, ଆଉ ବଡ଼ ବଡ଼ ଡିପ୍ଲୋମାଟ୍ସ ମାନେ ବି ୟୁଜ୍ କରିଛନ୍। ତ ଇଟା ଇଣ୍ଡିଆର ସଫ୍ଟ ପାୱାରର କମାଲ ଏ। ଯଦି ଆମେ ଦେଖମା ବଲିଉଡ ଇଣ୍ଡଷ୍ଟ୍ରି କଥା, ଆମେ ରାଜ କପୁର ତ ସମସ୍ତେ ଜାନିଛାଁ। ତ ରାଜ କପୁରର ମୁଭି ରଷିଆ ନେ ବହୁତ ଫେମସ୍। ରାଜ କପୁର ଗୁଟେ ହିସାବେ ଦେବତା ହିସାବେ ସେମାନେ ଦେଖସନ୍। ମିଥୁନର ରଷିଆ ନେ ବହୁତ ଫେମସ୍। ଯେତେବେଳେ ଡିସ୍କୋ ଡାନ୍ସର ଆସିଥିଲା, ତାଙ୍କର ଗାନା ଆସିଥିଲା ସେ ପୁରୁଣା ମୁଭିର, ମିଥୁନ ବହୁତ ପପୁଲାର ହେଇଯାଇଥିଲେ ରଷିଆ ନେ। ତ ଏଇଟା ଆମର ସଫ୍ଟ ପାୱାରର କମାଲ ଏ। ବଲିଉଡର ଆମର ଗାନା ବାଜନା ହେଲା କି ଆମର ଇଣ୍ଡି ପପ୍ ମ୍ୟୁଜିକ୍ ହେଲା, ବାହାରେ ବହୁତ ପପୁଲାର ଏ। ଆମର ଇଣ୍ଡିଆ ଭିତରେ ତ ପପୁଲାର ଆଏ ହିଁ ଆଏ, ତ ବାହାରେ ବହୁତ ପପୁଲାର ଏ। ଆଜିକାଲି ଯେହେତୁ ଇଣ୍ଡିଆନ୍ ଡାଏସ୍ପୋରା ବାହାରେ ରହୁଛନ୍, ତ ଇଣ୍ଡିଆନ୍ ମ୍ୟୁଜିକ୍ ହେଲା, ଇଣ୍ଡିଆନ୍ ଆଟାୟାର ହେଲା, ଆପଣ ଦେଖିଥିବେ ଇଣ୍ଡିଆନ୍ ଆଟାୟାର ପିନ୍ଧିକିରି ବିହା ବରପନ ବି ବାହାରେ କରୁଛନ୍ ଫରେନର୍ସ ମାନେ ବି। ଆଉ ଇଣ୍ଡିଆକେ ବି ଫରେନର୍ସ ମାନେ ବି ଆସୁଛନ୍। ଆମେ ରିସେଣ୍ଟଲି ଆମେ ଦେଖିଥିମା, ଏଇଟା ଗୁଟେ ସଫ୍ଟ ପାୱାର ବି ଆଉ ଇକୋନୋମିକ୍ ପାୱାରର ବି ଗୁଟେ ମାନେ ଲକ୍ଷଣ ଏ। ଯେତେବେଲେ ଆମର ଅମ୍ବାନୀ ତାଙ୍କର ପୁଅର ବିହାଘର ବେଲକେ ଆଉ ଏନଗେଜମେଣ୍ଟ ବେଲକେ ବଡ଼ ବଡ଼ ମାନେ ସେଲିବ୍ରିଟି ମାନଙ୍କୁ ଇଣ୍ଡିଆକେ ଇନଭାଇଟ୍ କରଲେ, ଏଇଟା ଗୁଟେ ହିସାବେ ଆମର ସଫ୍ଟ ପାୱାରର କମାଲ ଆମେ ଦେଖିପାରମା। ତାର ବାହାରେ ଆମର ଯଦି ଥଟ୍ ଟ୍ରାଡିସନ୍ ଦେଖମା, ବୁଦ୍ଧିଜମ୍ ହେଲା କି ଆମର ଜୈନିଜମ୍ ହେଲା, ଯେ ନନ୍ ଭାୟୋଲେନ୍ସ ଆସଲା କେନୁ, ହେଟା ଆକ୍ଚୁଆଲି ବୁଦ୍ଧିଜମର ହିଁ କନସେପ୍ଟ ଏ, ଯେନ୍ଟା କି ଆମର ଭାରତୀୟ ଜ୍ଞାନ ପରମ୍ପରା ଆଉ ଭାରତୀୟ ଦର୍ଶନ ପରମ୍ପରା ଭିତରୁ ସେଟା ଆସୁଛେ। ତ ଇ ସବୁ ଜିନିଷ ଗୁଡ଼ାକ ଆମର ସଫ୍ଟ ପାୱାରକେ ବହୁତ ଆଗକେ ନଉଛେ, ଆଉ ଏଇଟା ଆମର ସଫ୍ଟ ପାୱାରର କମାଲ। ଆଉ ଆଗକେ ଏଇଟା ଗୁଟେ ହିସାବେ ଗ୍ଲୋବାଲ ପାୱାରର ଲକ୍ଷଣ ଏ, ଆଉ ଇଣ୍ଡିଆ ବହୁତ ଆଗକେ ବଢ଼ବା ଇ ମାମଲା ଥି। ଜଲବାୟୁ ପରିବର୍ତ୍ତନ, ଆତଙ୍କବାଦ ବାଗିର ବହୁତଟେ ବିଷୟ ଉପରେ ଭାରତର ଅନ୍ତର୍ଜାତୀୟ ଉଦ୍ୟମ କାଣା ରହେବା? ଜଲବାୟୁ ପରିବର୍ତ୍ତନ ହେଲା କି ଆମର୍ କାଉଣ୍ଟର ଟେରରିଜମ୍ ଯଦି ଆମେ ଦେଖମା, ଆଜ୍ଞା। ସେ ମାମଲା ଥି ଇଣ୍ଡିଆ ବହୁତ ଇମ୍ପୋର୍ଟାଣ୍ଟ ରୋଲ୍ ପ୍ଲେ କରିପାରବା। କାଁ ହେଲା ଯେ ଯଦି ଆମେ ଆମର୍ କ୍ଷେତ୍ରଫଳକେ ଦେଖମା, ଆମର୍ ଟେରିଟୋରିକେ ଦେଖମା ଇଣ୍ଡିଆର, ତାହେଲେ ୱାର୍ଲଡ ନେ 7 କି 8 ନମ୍ବର ନେ ଅଛେ ଇଣ୍ଡିଆ। ଆଜ୍ଞା। ପପୁଲେସନ୍ ଯଦି ଦେଖମା ଆମେ, ତ 1 ନମ୍ବର ନେ ଅଛେ। ତ ଏତ୍କି ପପୁଲେସନ୍କେ ସମ୍ଭାଲବାର୍ ଲାଗି ଆଉ ଏତ୍କି ବଡ଼ ଟେରିଟୋରି ଆମର୍ ପାଖେ ଯେହେତୁ ଅଛେ, ତ ଆମେ ଖାସ୍ କରି କ୍ଲାଇମେଟ୍ ଚେଞ୍ଜ କଥା ଯଦି ଆମେ କହେମା, ତାହେଲେ କ୍ଲାଇମେଟ୍ ଚେଞ୍ଜ ଲାଗି ଇଣ୍ଡିଆ ବହୁତ ବଡ଼ କଣ୍ଟ୍ରିବ୍ୟୁଟର ହେଇପାରବା। ମାନେ କ୍ଲାଇମେଟ୍ ଚେଞ୍ଜକେ କେନ୍ତେ କାଉଣ୍ଟର ଆମେ କର୍ମା, ସେ ମାମଲା ଥି। ଯଦି ଆମେ ଦେଖମା ଡିଫରେଣ୍ଟ ଡିଫରେଣ୍ଟ ପ୍ରୋଟୋକଲ୍ ଗୁଡ଼ାକ, ଯେନ୍ତା UNFCCC, United Nations Framework for Convention on Climate Change, ତ ଦେଶ ଗୁଡ଼ାକ ମିଶିକିରି କାଣା କରିଥିଲେ କି ଆମେ କ୍ଲାଇମେଟ୍ ଚେଞ୍ଜ ଗୁଟେ ରିଏଲ୍ ଇସ୍ୟୁ ଆଏ ବୋଲିକି ତାକେ ପହଲା ଆଇଡେଣ୍ଟିଫାଏ କରୁଁ ବୋଲି କହିଲେ। ତାରୁ ଆମେ ଦେଖମା କ୍ୟୋଟୋ ପ୍ରୋଟୋକଲ୍, 1997ର କଥା ଆମେ ଦେଖମା। ସେନେ ସମସ୍ତେ ମିଶିକରି ଡିସାଇଡ୍ କଲେ କି ଯେନ୍ ମାନେ ଇଣ୍ଡଷ୍ଟ୍ରିଆଲ କଣ୍ଟ୍ରିଜ୍ ଗୁଡ଼ାକ ଆନ୍, ସେମାନେ କାର୍ବନ ଏମିସନ୍ସକେ କଣ୍ଟ୍ରୋଲ କରବେ। ହେନ୍ତା ଯେତେବେଲେ ଯଦି ଆମେ ଦେଖମା ପ୍ୟାରିସ୍ ଏଗ୍ରିମେଣ୍ଟର କଥା, 2015ର କଥା, ତ ପ୍ୟାରିସ୍ ଏଗ୍ରିମେଣ୍ଟ ନେ କାଣା ହେଇଥିଲା କି ସେମାନେ ଗ୍ଲୋବାଲ ୱାର୍ମିଂକେ କେନ୍ତେ ଆମେ 2 ଡିଗ୍ରୀ ଭିତରେ ରଖମା, ତାକେ ସମସ୍ତେ ମିଶିକରି ଟ୍ରାଏ କରିଥିଲେ, ଚେଷ୍ଟା କରିଥିଲେ। ତ ମୁଇଁ ଯେନ୍ଟା କି କହୁଥିଲି, ଇଣ୍ଡିଆ ଏଇ ଜାଗାନେ କାଣା କରିପାରବା? ଇଣ୍ଡିଆ କାଣା କରିପାରବା କି ଇଣ୍ଡିଆ ଯେହେତୁ ଡେଭଲପିଂ ନେସନ୍ ଆଏ, ଆଉ ଡେଭଲପିଂ ନେସନ୍ ମାନଙ୍କର କଣ୍ଟ୍ରିବ୍ୟୁସନ୍ କାର୍ବନ ଏମିସନ୍ର ଇହାଛିନି ଡେଫିନେଟଲି ରହେବା ହିଁ ରହେବା। କାଁ ହେଲା ଯେ ଆମେ ସାଙ୍ଗେ ସାଙ୍ଗେ ଗ୍ରୀନ୍ ଆଉ ରିନ୍ୟୁଏବଲ୍ ଏନର୍ଜି ଆଡ଼କେ ପୁରା ଟ୍ରାନ୍ସଫର୍ମ ନାଇଁ କରିପାରମୁ। ଆମେ ଯାହା ଯାହା ଇଣ୍ଡଷ୍ଟ୍ରି ଆମର ଅଛେ, ଯାହା ଯାହା ଅଛେ, ଧୀରେ ଧୀରେ ଆମେ କରିପାରମା। ସାର୍, ବିଶ୍ୱ ନେତା ହେବାର୍ ଲାଗି ଭାରତ ପ୍ରଯୁକ୍ତି ବିଦ୍ୟା, ନୂଆ ସୃଜନ ଆଉ ଉଦ୍ୟୋଗ ବାଗିର କ୍ଷେତ୍ର ଥି କେନ୍ତା କରି ନିଜର ଶକ୍ତିକେ ବ୍ୟବହାର କରିପାରବା? ଯଦି ଆମେ ଦେଖମା, କେନ୍ସି ବି ଦେଶର ଡେଭଲପମେଣ୍ଟ କେତେବେଲେ ହେସି? ଯେତେବେଲେ ଆମେ ରିସର୍ଚ୍ଚ ଆଣ୍ଡ ଡେଭଲପମେଣ୍ଟ ଉପରେ ଫଣ୍ଡିଂ କର୍ମା ଆଉ ଏଜୁକେସନ୍ ଉପରେ ବହୁତ ସ୍ପେଣ୍ଡ କର୍ମା। ଯଦି ଆମେ ସାଉଥ କୋରିଆ ଦେଖମା, ତାର ଫଣ୍ଡିଂ ବହୁତ ହେ। ଯଦି ଆମେ ଜାପାନ ଦେଖମା, ୟୁଏସ୍ ଦେଖମା, ଚାଇନା ଦେଖମା, ଇମାନେ ଟେକ୍ନୋଲୋଜିକାଲି ସୁପିରିୟର କାଁ ହେଲେ ଅଛନ୍? ତାଙ୍କର ରିସର୍ଚ୍ଚ ଆଣ୍ଡ ଡେଭଲପମେଣ୍ଟ ଉପରେ ବହୁତ ଇନଭେଷ୍ଟମେଣ୍ଟ ରହେସି। ତ ଇ ଜିନିଷ ଗୁଡ଼ାକ ଆମେ ଧ୍ୟାନ ଦେବାର କଥା। ତ ଅସଲି ରିସର୍ଚ୍ଚ କେନ ହଉଛେ ଆଉ ଅସଲି ଜିନିଷଟା କାଣା ହେ? ଯେନ୍ତା କି ସେମିକଣ୍ଡକ୍ଟର ହେଲା, ସେମିକଣ୍ଡକ୍ଟର ବହୁତ ଜାଗାନେ ଆପ୍ଲାଏ ହେସି, ଆମର ଇଣ୍ଡଷ୍ଟ୍ରିଆଲ ଆପ୍ଲାଏନ୍ସେସ୍, ଇଲେକ୍ଟ୍ରୋନିକ୍ ଆଇଟମ୍ସ ମାନକେ, ଯେନ୍ଟା କି ଚାଇନା ନେ ବହୁତ ତାର ମାନେ ରିଜର୍ଭ ଅଛେ, ନ୍ୟାଚୁରାଲ ରିଜର୍ଭ ଅଛେ। ଆହୁରି ବହୁତ କଣ୍ଟ୍ରି ନେ ଅଛେ, ବାକି ଚାଇନା ନେ ବହୁତ ଅଛେ। ତ ଚାଇନା ହେଥିର୍ ଲାଗି ବୋଲିକରି ଇଲେକ୍ଟ୍ରୋନିକ୍ସ ନେ ଆର୍ ଟେକ୍ନୋଲୋଜି ନେ ଗୁଟେ ହିସାବେ ଡୋମିନେଟ୍ କରୁଛେ। ତ ଆମକୁ R&D କରବାର୍କେ ପଡ଼ବା, ଆଉ ଇତାର୍ ଅଲଗା ଅଲଗା କାଣା କାଣା ସୋର୍ସେସ୍ ଗୁଡ଼ାକ ଅଛେ, ସେମିକଣ୍ଡକ୍ଟର ଆପ୍ଲାଏ ନାଇଁ କରି କରି କେନ୍ ଜିନିଷଟା ଆମର୍ ପାଖେ ଅଛେ, ତାର୍ ଉପରେ ରିସର୍ଚ୍ଚ କରବାର୍କେ ପଡ଼ବା। ଇଟା ହେଲା ପହଲା କଥା। 2 ନମ୍ବର କଥା ହେଲା ଟେକ୍ନୋଲୋଜି ଉପରେ। ଟେକ୍ନୋଲୋଜି ଉପରେ ଖାସ୍ କରି artificial intelligence, data is the new oil। ତ ଯିଏ ଡେଟାକେ ନେଇକରି ଯେତ୍କି ସୁପିରିୟର ହେ, ଆଗକେ ତାର୍ ଇମ୍ପୋର୍ଟାନ୍ସ ସେତ୍କି ବଢ଼ବା ଗ୍ଲୋବାଲି। ତ ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ ଇହାଛିନି ଆମେ ଜାନିଛାଁ କି ତାର୍ ଦ୍ୱାରା ବହୁତଟେ କାମ ହେଇପାରବା, ହଜାରେ ଲୋକର କାମ ଗୁଟେ ମେସିନ୍ କରି ପକାବା। ତ AI ଉପରେ ରିସର୍ଚ୍ଚ କରବାର୍କେ ପଡ଼ବା, ଯଦି ଆମକୁ ଟେକ୍ନୋଲୋଜି ଥି ଆଉ ଇନଫର୍ମେସନ୍ ଟେକ୍ନୋଲୋଜି ଥି ଆଗକେ ବଢ଼ବାର୍ ଅଛେ ବେଲେ। ଆଜ୍ଞା। ଇଟା ଗୁଟେ କଥା। ଆଉ ଗୁଟେ କଥା ହେଲା କି ଯେନ୍ ଆମର୍ ହ୍ୟୁମାନ୍ ଡିଭିଡେଣ୍ଡ ଅଛେ, ତାକେ ଟ୍ରେନିଂ ଦମା, ସ୍କିଲିଂ କର୍ମା କେନ୍ଥି, ହେ ଜିନିଷ୍କେ ଆମେ ଧ୍ୟାନ ଦେବାର୍କେ ପଡ଼ବା ଆମକୁ। ତ ଡିଫରେଣ୍ଟ ଡିଫରେଣ୍ଟ ଗ୍ଲୋବାଲ୍ ପାର୍ଟନର୍ସ ଗୁଡ଼ାକ ଅଛନ୍, ସେମାନଙ୍କର ସାଙ୍ଗେ ମିଶିକରି, କି ଡିଫରେଣ୍ଟ ଡିଫରେଣ୍ଟ ଅର୍ଗାନାଇଜେସନ୍ସ ଅଛନ୍, ସେମାନଙ୍କର ସାଙ୍ଗେ ମିଶିକରି ଆମେ ପ୍ଲାନ୍ ଚକ୍ ଆଉଟ୍ କରବାର୍ କଥା, ଯଦି ଆମକୁ ସୁପର ପାୱାର ହେବାର ଅଛେ ବେଲେ। ପ୍ଲାନ୍ ଚକ୍ ଆଉଟ୍ କଲେ କାଣା ହେବା, ସେଇ ହିସାବେ ଆମେ ଇମ୍ପ୍ଲିମେଣ୍ଟ କର୍ମା, କେନ୍ ହିସାବେ ଆମେ ସ୍କିଲିଂ କରିପାର୍ମା। ତ ସ୍କିଲ୍ ଡେଭଲପମେଣ୍ଟ ଅଣ୍ଡର ନେ, ସ୍କିଲ୍ ଇଣ୍ଡିଆ ଅଣ୍ଡର ନେ, ଆଜ୍ଞା। ବହୁତ ଜାଗାନେ ଆମର ଡିଷ୍ଟ୍ରିକ୍ଟ ୱାଇଜ୍ ବି ବହୁତ ମାନେ ଇନଷ୍ଟିଟ୍ୟୁସନ୍ ଗୁଡ଼ାକ ଖୋଲାଗଲା, ଟ୍ରେନିଂ କରାଗଲା। ତ ତାର ଉପରେ ବେଶୀ ଫୋକସ୍ କରବାର କଥା। ଯେନ୍ତାକି ଡିଜିଟାଲ ଇଣ୍ଡିଆର କଥା ହେଲା, ଡିଜିଟାଲ ଇଣ୍ଡିଆ ଆମେ ଡିଜିଟାଇଜ୍ କରବାର ଲାଗି ନ୍ୟାସନାଲି ଗୋଟେ ପ୍ରୋଗ୍ରାମ ବନାଲା। ଇଟା ଆମେ କ୍ରେଡିଟ୍ ଦମା ମୋଦି ଗଭର୍ନମେଣ୍ଟକେ କି ଯେତେବେଲେ 2000 ମସିହାର କଥା କହୁଛେଁ ମୁଇଁ, ସେ ଟାଇମ୍ ନେ ଆମର ଆରାଉଣ୍ଡ 450 ବିଲିୟନ ଆଡ଼କେ ଥିଲା, 500 ବିଲିୟନ ତଲକେ ହିଁ ଥିଲା ଆମର GDPଟା। 20 ବରଷ ଭିତରେ ଆମେ ଯଦି 3.6 କି 7 ତକ୍ ପହଞ୍ଚି ଗଲା, ଯେନ୍ଟା କି ଆରାଉଣ୍ଡ 4 ଟ୍ରିଲିୟନ ଡଲାର ବି କହିପାରମା ଆମେ। ତ ଇଟା ସରକାରକେ ଆମେ କ୍ରେଡିଟ୍ ଦେଇ ପାରମା କି 2 ଦଶନ୍ଧି ଭିତରେ ମାନେ ସିଗ୍ନିଫିକେଣ୍ଟ ରାଇଜ୍ ହେବା, 10 ଟାଇମ୍ସ ଗ୍ରୋଥ୍ ହେଇପାରଲା ବୋଲିକି ଆମେ କହିପାରମା। ତ 7.8% ତ ଗଲା କ୍ୱାର୍ଟରରେ ରେକର୍ଡ ହେଇଛି। ହଁ, GDP growth ହେଇଛି। ବିଲକୁଲ, ବିଲକୁଲ। ତ ଆକ୍ଚୁଆଲି ଆମର ୱାର୍ଲଡ ଇକୋନୋମିକ୍ ଫୋରମ୍ ନେ ବି ଆଗରୁ ପ୍ରେଡିକ୍ସନଟା ହେଇଥିଲା କି ଇଣ୍ଡିଆର ଗ୍ରୋଥଟା 6% ଉପରେ ହିଁ ରହିବା ବୋଲିକରି। ମଝାତି କୋଭିଡ ଆସିଲା, ବାକି ସବୁ ଇସ୍ୟୁ ଗୁଡ଼ାକ ହେଲା, ସେଥି ଟିକେ ବୋଲିକରି କେତେବେଲେ ଟିକେ ଫ୍ଲକ୍ଚୁଏଟ୍ ହେଇଛି, ବାକି 6% ରହିବା ହିଁ ରହିବା। କାଣା ଯେ ଆମର ପପୁଲେସନ୍ ମାନେ ଆରାଉଣ୍ଡ 62% population around 35 years of age ତଲେ ଅଛନ୍। ଯେହେତୁ ୟଙ୍ଗ ପପୁଲେସନ୍ ଆନ୍, ତ ଡେଫିନେଟଲି ଗ୍ରୋଥ୍ ଟ୍ରାଜେକ୍ଟୋରୀଟା ରହେବା ହିଁ ରହେବା ଆଗକେ ଯାଇକରି। ସାର୍, ଶେଷେ ଗୁଟେ ଜିନିଷ୍ ଜାନବାର୍‌କେ ଚାହେମି ଯେ ଭାରତକେ ବିଶ୍ୱ ଶକ୍ତି ଭାବେ ଠିଆ କରବାର୍ ଦିଗେ ଆମର୍ ଦେଶର ନେତାମାନଙ୍କର କେନ୍ ରକମର ଭୂମିକା ରହିଛେ? ଦେଶର ନେତାମାନଙ୍କର ତ ଭୂମିକା ଡେଫିନେଟଲି ରହିଛେ। ଆମର୍ ଯୁବାମାନଙ୍କର ବି ବହୁତ ରୋଲ୍ ରହିଛେ। କାଏଁ ଯେ ଦେଶର ନେତାମାନେ କେତେବେଲେ ଭାରତକେ ଆଗକେ ନେଇ ପାରବେ, ଯେତେବେଲେ ଦେଶର ଯୁବା ଆଗକେ ବଢ଼ବା, ଇଏ କରିପାରବା। ତ ସେଥିର୍ଲାଗି ବୋଲିକରି ଆମକୁ ବହୁତ ଜିନିଷ୍ ଦେଖବାର୍‌କେ ପଡ଼ବା। ପହଲା କି ଯେନ୍ତା କି ଆମର୍ ଯୁବାମାନଙ୍କର ଲାଗି ଏମ୍ପ୍ଲୟମେଣ୍ଟ ଅପରଚ୍ୟୁନିଟିଜ୍ ସବୁ କ୍ରିଏଟ୍ କରବାର୍‌କେ ପଡ଼ବା। ଏମ୍ପ୍ଲୟମେଣ୍ଟ ଅପରଚ୍ୟୁନିଟିଜ୍ ହବା କେନ୍ଥି? ବହୁତ ଗୁଡ଼େ ସ୍କିମ୍ ମାନେ ତ ଆନୁଛନ୍। ହଁ, ସ୍କିମ୍ ଗୁଡ଼ାକ ଆନବେ, ଠିକ୍ ଅଛେ, ସ୍କିମ୍ ଗୁଡ଼ାକ ଆନବେ, ଇମ୍ପ୍ଲିମେଣ୍ଟ କରବେ। ଇ ସ୍କିମ୍ସ ଗୁଡ଼ାକ ଯେନ୍ ଆନବେ କି ଇମ୍ପ୍ଲିମେଣ୍ଟ କରବେ, ଫଣ୍ଡିଂ ଦରକାର। ଫଣ୍ଡିଂ ତ ଆମେ ନିଜେ ନିଜେ ଫଣ୍ଡିଂ ସବୁ ତ ନାଇଁ କରିପାରୁ। ତ ଆମକୁ ଇଣ୍ଟରନ୍ୟାସନାଲ ଫଣ୍ଡିଂ ବାହାର ସାଇଡ୍‌ନୁ ଆନବାର୍ ଲାଗି ଚେଷ୍ଟା କରବାର୍‌କେ ପଡ଼ବା। ଇଣ୍ଟରନ୍ୟାସନାଲ ଫଣ୍ଡିଂ ଆସବା କେନ୍ଥି? ବଡ଼ ବଡ଼ କମ୍ପାନୀ ଗୁଡ଼ାକ ଆସବେ ବେଲେ, ସେତେବେଲେ ଆମର ଇଣ୍ଟରନ୍ୟାସନାଲ ଫଣ୍ଡିଂ ଗୁଡ଼ାକ ବଢ଼ବା। ତ ତାର୍ ଲାଗି ଆମକୁ ପ୍ଲାନ୍ସ, ପଲିସିସ୍ ଗୁଡ଼ାକ ଇମ୍ପ୍ଲିମେଣ୍ଟ କରବାର୍‌କେ ପଡ଼ବା, ଆଟ୍ରାକ୍ଟ କରବାର୍ ଲାଗି। କି ଯଦି ଅଲଗା କେନ୍ ଜାଗାନେ ଅଛନ୍ କମ୍ପାନୀ ଗୁଡ଼ାକ, ତ ସେ ଜାଗାନେ ଧରି ନିଅ ଯୋଉ ଲେବର କଷ୍ଟ ଅଛେ ବେଶୀ, ତ କି ମିଡ଼ିୟମ୍ ବି ଅଛେ, ତ ତାର୍ନୁ ଯଦି ଆମେ କମ୍ କରିପାରମା ଲେବର କଷ୍ଟ, ସେମାନେ ଆମର୍ ଇ ଜାଗାକେ ଆସିପାରବେ। ଆଉ ପ୍ଲାନ୍ସ ଆଣ୍ଡ ପଲିସିସ୍ ଗୁଡ଼ାକ, ଲ ଗୁଡ଼ାକ ଆମକୁ ଟିକେ ରିଲାକ୍ସ କରବାର୍‌କେ ପଡ଼ବା, ଖାସ୍ କରି କମ୍ପାନୀ ଇଏ ଗୁଡ଼ାକ, କମ୍ପାନୀ ଲସ୍ ଗୁଡ଼ାକ। ତ କର୍ପୋରେଟ୍ ମାନଙ୍କୁ ଆମେ ଆଟ୍ରାକ୍ଟ କରିପାରମା ବହୁତଟେ। ଯେନ୍ତା କି ଆପଲ୍‌ର ଏବେ ଖାଲି ଜଷ୍ଟ ଗୁଟେ ୟୁନିଟ୍ ହେଇଛେ, ମ୍ୟାନୁଫ୍ୟାକ୍ଚରିଂ ୟୁନିଟ୍ ନାଇଁ ହେଇ, ଜଷ୍ଟ ଖାଲି ଆସେମ୍ବଲି ୟୁନିଟ୍ ହେଇଛେ ଆପଲ୍‌ର। ହେନ୍ତା ମ୍ୟାନୁଫ୍ୟାକ୍ଚରିଂ ୟୁନିଟ୍ କେନ୍ତେ ହେଇପାରବା, ହେଟା ଚିନ୍ତା ଆମେ କର୍ମା। ଆସେମ୍ବଲିଟା ଇମ୍ପୋର୍ଟାଣ୍ଟ ନୁହେଁ, ସବୁ ସେମାନେ ଗୁଟେ ଅଲଗା ଜାଗାନେ ପ୍ରଡ୍ୟୁସ୍ କରବେ, ଆଉ ଆସିକରି ଇନେ ଜଷ୍ଟ ଆସେମ୍ବଲ୍ କରବେ, ଆଉ ଇନେ ବିକବେ। ହେଟା ବହୁତ ବଡ଼ କଥା ନୁହେଁ। ଇନେ କେନ୍ଥି ବଡ଼ ବଡ଼ ମାନେ ଇଣ୍ଟରନ୍ୟାସନାଲ, ମଲ୍ଟିନ୍ୟାସନାଲ କମ୍ପାନିଜ୍ ଗୁଡ଼ାକ ଆସବେ, ଆଉ ଇ ଜାଗାନେ ତାକର ୟୁନିଟ୍ ଗୁଡ଼ାକ ଏଷ୍ଟାବ୍ଲିଶ୍ କରବେ, ମ୍ୟାନୁଫ୍ୟାକ୍ଚରିଂ ୟୁନିଟ୍ସ, ଆସେମ୍ବଲି ୟୁନିଟ୍ସ ନାଇଁ, ସେ ବିଷୟନେ ଆମେ ଚିନ୍ତା କରବାର୍‌କେ ପଡ଼ବା। ଆଉ ଆମର୍ କଣ୍ଟ୍ରିର ଲିଡରସିପ୍ ଇଣ୍ଟରନ୍ୟାସନାଲି ବି ଏଜେଣ୍ଡା ସେଟର ହେବାର୍ କଥା। ସେଟା ଆମର୍ ପାୱାରକେ ଜାହିର କରବା ଗୁଟେ ହିସାବେ, ଆଉ ସଲିଡିଫାଏ କରବା। ଆଉ ଗୁଟେ କଥା ହେଲା କି ଆମର୍ ଡିପ୍ଲୋମାଟିକ୍ ଭିଜିବିଲିଟି ରହେବାର୍ କଥା, ଯେନ୍ତାକି ଆମର୍ ନେତା ମନ୍ତ୍ରୀମାନେ ଅଛନ୍ ଇଣ୍ଟରନ୍ୟାସନାଲ ପ୍ଲାଟଫର୍ମସ୍ ମାନକେ, ଯେନ୍ତାକି ୱାର୍ଲଡ ଇକୋନୋମିକ୍ ଫୋରମ୍ ରହେସି, ସେ ଟାଇମ୍‌ନେ ପହଲାରୁ କାଣା କରସନ୍, ବଡ଼ ବଡ଼ ନେତାମାନେ, ଖାସ୍ କରି ଫାଇନାନ୍ସ ମିନିଷ୍ଟର୍ସ ମାନେ ପହଲାରୁ ଭେଟ୍ ହେସନ୍। ତାରୁ ଯେନ୍ ରିଏଲ୍ ପ୍ରୋଗ୍ରାମ୍ ହେସି, ସେ ଟାଇମ୍‌ନେ ପ୍ରାଇମ୍ ମିନିଷ୍ଟର୍ସ ମାନେ, ପ୍ରେସିଡେଣ୍ଟସ୍ ମାନେ ଯାଇକରି ଭେଟ୍ ହେସନ୍। ଆଉ ଅଫିସିଆଲି ଯାହା ଯାହା ଏଗ୍ରିମେଣ୍ଟ କରବାର୍ କଥା କି ଡିସ୍କସନ୍ କରବାର୍ କଥା, ସେ ସବୁ ଗୁଡ଼ାକ ହେସି। ସେଟା ଇଣ୍ଟରନ୍ୟାସନାଲି, ମ୍ୟୁଚୁଆଲି ବି ହେସି, ଆଉ ଇନ୍ ଗ୍ରୁପ୍ସ ବି ହେସି। ତ ସେ ଟାଇମ୍‌ନେ ଆମର୍ ଡିପ୍ଲୋମାଟିକ୍ ଭିଜିବିଲିଟି ରହେବାର୍ କଥା, ଆଉ ଇନଷ୍ଟିଟ୍ୟୁସନାଲ ଷ୍ଟିୱାର୍ଡସିପ୍ ରହେବାର୍ କଥା। ଆଉ ଗୁଟେ କଥା ହେଲା କି ଆମର୍ ସଫ୍ଟ ପାୱାରକେ ଆମେ ସେ ଜାଗାନେ ବି ଇଏ କରବାର୍ କଥା। ଯେନ୍ତାକି ରିସେଣ୍ଟଲି ଆପଣ ଦେଖିଥିବେ, G20ର ଆମେ ନେସନ୍ସ ମାନଙ୍କର ଯେନ୍ କନଫରେନ୍ସଟା ହୋଷ୍ଟ କରିଥିଲା। ଆଜ୍ଞା। ଗୁଟେ ଆମର୍ ସଫ୍ଟ ପାୱାର ଦେଖେଇଥିଲେ ଆମର୍ ମୋଦି ଆଜ୍ଞା, ସେଟା ବହୁତ ବଢ଼ିଆ ଜିନିଷଟେ, ଆମର୍ ଓଡ଼ିଶାର କୋଣାର୍କ ଟେମ୍ପଲ୍ ପଛାଡ଼େ ଥିଲା ଆମର୍। ଆଉ ସେ ସାମ୍ନାକେ ଆସିକିରି, ସେ ଜାଗାନେ ଗୁଟେ ହିସାବେ ପ୍ରାଇମ୍ ମିନିଷ୍ଟର ମୋଦି ସମସ୍ତଙ୍କୁ ସ୍ୱାଗତ କରୁଥିଲେ। ତ ସେଟା ଗୁଟେ ସଫ୍ଟ ପାୱାର ବହୁତ ବଡ଼ ଗୁଟେ ଏକ୍ଜାମ୍ପଲ୍ ହେ କି ଯଦି କୋଣାର୍କ ଟେମ୍ପଲ୍ ଅଛେ ଆମର ଇନ, ଆଉ ଓଡ଼ିଶାର ଲାଗି ବି, ଓଡ଼ିଶାର ଲାଗି ବି ଗର୍ବର ବିଷୟ। ଗର୍ବର ବିଷୟ ହେ। ଆଉ ସେଟା ଇଣ୍ଟରନ୍ୟାସନାଲି ବି ଆମର କୋଣାର୍କ, ମାନେ ଟୁରିଜମ୍, ଏଜ୍ ଏ ଟୁରିଜମ୍ ସ୍ପଟ୍, ତାକେ କେନ୍ତେ ଆମେ ଫେମସ୍ କର୍ମା, ସେଟା ଭାବିକରି ବି ସେମାନେ କରିଛନ୍। ଏଟା ସଫ୍ଟ ପାୱାର ଗୁଟେ ବହୁତ ବଢ଼ିଆ ଏକ୍ଜାମ୍ପଲ୍ ହେ। ତ ଏଟା ନେତା ମନ୍ତ୍ରୀ ମାନେ ଯେତେ ଭଲ୍ କରି ପ୍ରେଜେଣ୍ଟ କରିପାରିଲେ ଇଣ୍ଡିଆର ଛବିକେ ଇଣ୍ଟରନ୍ୟାସନାଲି, ହେତେ ଭଲ୍ ହେବା। ଏଟା ମୋର୍ କହେବାର କଥା ତ ମାମଲା ଥି। ଆଜ୍ଞା, ବିଶ୍ୱଶକ୍ତି ଭାବେ ଉଭରୁଥିବା ଭାରତ ବାବଦେ ଆଜି ଆମର ଶ୍ରୋତାମାନଙ୍କୁ ଏତିକି ଜାନବାର କଥା କହିଥିବାନୁ ଆକାଶବାଣୀ ସମ୍ବଲପୁର ତରଫୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍। ଆଜ୍ଞା, ନମସ୍କାର। ସାର୍, ନମସ୍କାର।